ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସଭେ ଭଲ୍ ହେଇକି ଥିବ, ମୁଇଁ ବି ଭଲ୍ ଅଛେଁ। ସୋ ଫ୍ରେଣ୍ଡସ୍, ଆଜି ଫେର୍ ଗୁଟେ new and fresh vlog ଭିଡ଼ିଓକେ ଆପଣମାନକୁ ସ୍ୱାଗତ। ଯଦି ଭିଡ଼ିଓଟା ଭଲ୍ ଲାଗବା, ଟିକେ ବି ଭଲ୍ ଲାଗେ, ତ ପ୍ଲିଜ୍ ପ୍ଲିଜ୍ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ଆଜି ଫେର୍ ଗୁଟେ ନୂଆ ଦିନଟେ ଷ୍ଟାର୍ଟ ହେଇଗଲା ନା, ନୂଆ ଦିନ ସାଙ୍ଗେ ସାଙ୍ଗେ ନୂଆ ଗୁଟେ ସୋଚ୍ ଷ୍ଟାର୍ଟ କର୍ମା। ଆରୁ ଜାଣା ହେଇଗଲା, ଘଟିଗଲା, ସେ ଜିନିଷ୍କେ ନେଇକରି ଜାଣା ହେବା, ଆଗକେ ହେବା, ଦେଖାଯିବା। ସେ ଜିନିଷ୍କେ ନେଇକରି ମୁଡ୍ ଅଫ୍ ନାଇଁ କରୁଁ, ସବୁଦିନକେ ଖୁସ୍ ରହବାର୍ ଲାଗି ଚେଷ୍ଟା କର୍ମା। କାରଣ ଦୁନିଆ କିନି କାନ୍ଦଲେ ବି ନାଇଁ ଦେଖେ, ହସ୍ଲେ ବି ନାଇଁ ଦେଖେ। ଯିଏ ଖୁସିରେ ରହେସି ତାହାକେ ଦେଖ୍ସି, ଯିଏ ଦୁଃଖରେ ଥିସି ତାହାକେ କେବେ ବି ନାଇଁ ଦେଖେ। ସବୁ ଲୋକ୍ ବସ୍ ମଜାକ୍ କରୁଛେ, ନାଟ୍ କରୁଛେ, ଭୁରକୁଟି କରୁଛେ ବୋଲିକରି କହେସନ୍। ତ ସେ ଜିନିଷ୍ଟାକେ ଆମେ ନାଇଁ ଦେଖୁଁ, ଆର୍ ଫେର୍ ଗୁଟେ ନ୍ୟୁ ଦିନ ସାଙ୍ଗେ ସାଙ୍ଗେ ନ୍ୟୁ ଗୁଟେ ସୋଚ୍ ନେଇକରି ଆମେ ଫେର୍ ଗୁଟେ ଆଗକେ ବଢ଼ିଯିମା। ସୋ ଫ୍ରେଣ୍ଡସ୍, ଇଟା ମୁଇଁ ସକାଲୁ ସକାଲୁ ପେନ୍ ଟିକେ ଘିଚିଦେଲି ଆୟୁ ଅଂଶିକାକେ, ସେ ଦୁଇଟା ବ୍ରଶ୍ କରବେ। ଆର୍ ଇଟା ଟାଇମ୍ ହେଇଥିଲା ନା 5:30 କି 6 ସାୟଦ୍ ଏନ୍ତା ଲାଗ୍ସି। ଆର୍ ଇଟା ଦୁଇଟା ବ୍ରଶ୍ କରୁଛନ୍ ମୋର୍ ଚଣ୍ଡ ମୁଣ୍ଡ। ଆରୁ ଇଟା ମୁଇଁ କିନି ଦୁଇ ଲୋକକେ ବସିକରି ମତେ ଦେଖୁଛ କି ଇଟା ବ୍ରଶ୍ ଘସୁଛ ବୋଲିକରି, ଏଟା ଧମ୍ ଧମ୍ ଧିନି ଗଲା। ତ ତାପରେ ଦୁଇଟାକେ ଦୁଇଟା ବ୍ରଶ୍ ଘସିଲେ ଦେଖୁଛନ୍। ତ ଆଜି ବନାମା ସେମିଆ, କାରଣ ମୋର ଆୟୁକେ ଆଜି ଇଚ୍ଛା ଅଛେ ସେମିଆ ଖାଇବାର୍, ତ ଆଜି ସେମିଆ ଟିକେ ବି ବନେଇଦେମି, ବହୁତ ଦିନ ପରେ ଆଜି ବନାମି। ତ ସେଥିର୍ଲାଗି ଝଟପଟ ଝଟପଟ ଏଇଟା ତନ୍ଦ୍ରା ତନ୍ଦ୍ରାରେ ବାଢ଼ୁନ୍ରେ ଟିକେ ମୁଇଁ ମାନେ ଦୁଆର୍କେ ବନ୍ଧେଇ ଦଉଛେଁ। ପହେଲା କାମ୍ ହିଁ ମୁଇଁ ଦୁଆର୍ ବନ୍ଧାସି, କାରଣ ଇଟା ଆୟୁଷ ଗସି ଦେବ୍ ନାଇଁ ଖାଏ, ସେମାନେ ବଜାର୍ ଯାଇ ସାରଲେ ମୁଇଁ ପ୍ରାୟ ବନ୍ଧାସି କିନି, ତ ହେଥିର୍ଲାଗି ଟିକେ ଲେଟ୍ କରି ବି ମୁଇଁ ଉଠ୍ସି, କାରଣ ସେମାନେ ବଜାର୍ ଯିବାର୍ ଆଗରୁ କିନି ଦୁଆରେ ସାମାନ ପତର୍ ସବୁ ଗଦା ହେଇଥିସି, ତ ଆମେ ବନ୍ଧେଇ ନାଇଁ ପାରୁଁ। ତ ସେଥିର୍ଲାଗି ମୁଇଁ ଟିକେ ଲେଟ୍ କରି ଉଠ୍ସି, ସେମାନେ ବଜାର୍ ଯାଇ ସାରଲେ ଉଠ୍ସି ଆର୍ ମୁଇଁ ସବୁ ବନ୍ଧା ଚତରା କରି ପକାସି ଝଟକନା। ତ ଇନ ପାଏନ୍ ଟିକେ ବି ତପେଇ ଦେଇଛେଁ, ଆରୁ ଇନ କଢ଼େଇକେ ଧୁଇ ଆନଲି, ସେମିଆ ଟିକେ ବନେଇ ପକାସି। ଆରୁ ସାଦା ସିଧା ବନାମି, କିଛି ନାଇଁ କରେ, ଆରୁ କେନ ଆମେ କାଣା ହେଲେ କରି କରି ଖାଏମୁ ହେଲେ। ତ ସିଧା ସାଧା ବନାମି। ଆରୁ କିନି କହେସନ୍, ଦିଦି ତମର୍ ଛୁଆମାନକେ ଭଲ୍ ଶିଖେଇଛ, ଦୁଇ ଲୋକ୍ ନିଜର୍ ହାତେ ରାପି କରି ଖାଏସନ୍ ବୋଲିକରି। ତ ଆୟୁକେ ମୁଇଁ ସାୟଦ୍ 2 ବର୍ଷ ତକ୍ ଖୁଏଇ ଦେଇଛେଁ, ଲେକିନ୍ ଅଂଶିକାକେ 8 ମାସ୍ ତକ୍ ଖୁଏଇ ଦେଇଛେଁ। ମାନେ 8 ମାସ୍ ତକ୍ ସେ ଖାଏଲା ହିଁ ନାଇଁ, ମାନେ ସେ କାହାର୍ ହାତୁ ବି ନାଇଁ ଖାଏଲା। ଯେବେ ସେ 8 ମାସ୍ ହେଲା କି କିନି ଗୁଟେ ଗୁଟେ ବେଟି କରି ଖାଇ ଜାନଲା ନାଇଁ କେଁ, ସେବେଠାରୁ ସେ ଖାଇ ଜାନୁଛେ। ଆର୍ ଆୟୁକେ ଲେକିନ୍ ମୁଇଁ 2 ବର୍ଷ ତକ୍ ଖୁଏଇ ଦେଇଛେଁ, କାରଣ ମୋର୍ ସାଙ୍ଗେ ଖାଏ ସେ ସବୁଦିନ୍। 6 ମାସ୍ ହେଲା ବେଲୁ କିନି ସେ ସବୁଦିନ୍ ମୋର୍ ସାଙ୍ଗେ ଖାଏ, ସେ ସବକର୍ ସାଙ୍ଗେ ପ୍ରାୟ ଖାଏ, ତାର୍ ହାତେ ରାପି ରାପି ବି ଖାଏ ବଲ ତ। ଲେକିନ୍ ମୁଇଁ ଖୁଏଇ ଦେଇଛେଁ 2 ବର୍ଷ ତକ୍, କାରଣ ପହେଲା ଛୁଆ ସବକର୍ ଗେହ୍ଲା ହିଁ ଥିସି, ଆରୁ ସେକେଣ୍ଡ ଛୁଆ ଗେହ୍ଲା ଥିସି, ଲେକିନ୍ ବଲ ତ ସେ ଛୋଟ୍ ବୋଲିକରି ସେ ଗେହ୍ଲା ଥିସି, ସେକେଣ୍ଡ ଛୁଆ ବି ଛୋଟ୍ ବୋଲିକରି ସେ ତ ଆର୍ ଅଧିକା ଗେହ୍ଲା ଥିସି ଆରୁ ବଡ଼୍ ଛୁଆରୁ। ଲେକିନ୍ ଯେନ୍ ଜିନିଷ୍ ବଡ଼୍ ଛୁଆକେ ମିଲ୍ସି, ସେ ଜିନିଷ୍ ଛୋଟ୍ ଛୁଆକେ ନାଇଁ ମିଲେ, ଯେନ୍ ଜିନିଷ୍ ଛୋଟ୍ ଛୁଆକେ ମିଲ୍ସି, ସେ ଜିନିଷ୍ ବଡ଼୍ ଛୁଆକେ ନାଇଁ ମିଲେ। ମାନେ ଦୁଇ ଜଣକେ ସମାନ୍ ନାଇଁ ହେଇପାରେ। ଲେକିନ୍ ଅଂଶିକାକେ କିନି ମୁଇଁ ଭାତ୍ ଯଦି ଖୁଏଇଦେମି ବୋଇଲେ ସେ କିନି ଉଗଲେ ଦଉଥିଲା। ମାନେ ମୁଇଁ ଥଣ୍ଡା କରି କରି ଖୁଏଇ ଦିଏଁ କିନି, ତ ସେ ଗରମ୍ ଗରମ୍ ଖାଇବା ତାର୍ ପସନ୍ଦ। ତ 8 ମାସ୍ ହେଲା ବେଲୁ କିନି ସେ ଭାତ୍କେ ଫୁକି ଫୁକି କରି ଖାଇବା, ହେନ୍ତା କରି ଖାଇବା ଯେ କିନି ସେ ଆଜି ବି ଫୁକି ଫୁକି ସେ ନିଜର୍ ହାତେ ଖାଏସି। ଆର୍ ଦୁଇ ଲୋକ୍ ମିଶିକରି ଦୁଇ ଜଣ ସାଙ୍ଗେ ଖାଏସନ୍। ଆରୁ ଆଉ ଜଣେ କିନି କହୁଥିଲେ ଯେ ତମେ ତମର୍ ଛୁଆମାନକେ ଭଲ୍ ନାଇଁ ପ, ଜାଣା ବି ଆନଲେ ତମର୍ ଲାଗି ହିଁ ଆନସ, ଛୁଆମାନକେ କାହିଁ ଗଲେ ବି ନି କରି ନାଇଁ ଯାଅ ବୋଲିକରି। ତ ମୋର୍ ଛୁଆମାନକେ ମୁଇଁ ଯଦି ଭଲ୍ ନାଇଁ ପାଇଲି ଯେ ଏଡ଼କି ବଡ଼୍ ବଡ଼୍ ହେଲେ କେଁ, ଆରୁ ଆମେ ଯେନ୍ କମଉଛୁଁ, କାଣା ଆମର୍ ଲାଗି କମଉଛୁଁ କେଁ କି ଆମର୍ ଛୁଆମାନଙ୍କର୍ ଲାଗି କମଉଛୁଁ? ଆପଣମାନେ ନିଜେ କହନ୍। କେନ୍ ମା କେନ୍ ଛୁଆକେ ଭଲ୍ ନାଇଁ ପାଏ କେଁ? ଲେକିନ୍ ସିଚୁଏସନ୍ ଟିକେ ଟିକେ ଅଲଗା କରିଦେସି ବଲ ତ। ଲେକିନ୍ ଯାହାର୍ ପାଖେ ଆଠଟା 10ଟା ଛୁଆ ଥିବା, ସେ ନାଇଁ ବି ଭଲ୍ ପାଏବା, କାହାକେ ଭଲ୍ ପାଏବା, କାହାକେ ଭଲ୍ ନାଇଁ ବି ପାଏବା। ଲେକିନ୍ ମୋର୍ ବାଗି ଦୁଇଟା ଛୁଆ ହେଇଥିବା ତ ସେ ଲୋକ୍ କାଣା ଭଲ୍ ନାଇଁ ପାଏ କେଁ କହନ୍? ଦିନେ ବି ଫିଲ୍ କରବା। ସେ 10ଟା ଛୁଆ ପେଇଥିଲେ ବି କିନି ସେ ମା ଯେତେ ଉପରେ ଉପରେ ଘୃଣା କରୁଥିଲେ ବି ମନ୍ ଭିତରୁ ଦିନେ ବି ଫିଲ୍ କରବା। ଆରୁ ଦିନେ ବି ସେଟାକେ ଦୁଃଖ୍ ଲାଗ୍ବା, କାରଣ ତାର୍ ଅନ୍ତରୁ ସେ ବାହାରିଛେ, ତାର୍ ଅଧା ଭାଗ୍ ଦେଇଛେ ସେ ଛୁଆକେ। ତ ସବୁ ମା ସବୁ ଛୁଆକେ ଭଲ୍ ପାଏସନ୍, ଲେକିନ୍ ସିଚୁଏସନ୍ ସବକୁ ଟିକେ ଟିକେ ବଦଲେଇ ଦେସି। ସବୁ କିଛି ସବୁଦିନ୍ ସମାନ୍ ନାଇଁ ଥାଏ। ତ ମୁଇଁ ତ ଦୁଇଟା ଛୁଆ ପାଇଛେଁ, ମୁଇଁ କାଣା ଭଲ୍ ନାଇଁ ପାଏମି କେଁ? ଆର୍ ମୋର୍ ଆୟୁ ଅଂଶିକା କେତେଟା ଡ୍ରେସ୍ ୟୁଜ୍ କରସନ୍, ସେଟା ଯଦି ମୋର୍ ଡେଲି ଭ୍ଲଗ୍ ଭିଡ଼ିଓ ସେ ଯେନ୍ କହୁଥିଲେ, ସେ ଯଦି ଦେଖୁଥିବେ ବୋଇଲେ ଜାନବେ ଯେ ମୋର୍ ଆୟୁ ଅଂଶିକା କେତେଟା ଡ୍ରେସ୍ ଡେଲି ୟୁଜ୍ରେ ପିନ୍ଧସନ୍। ସେମାନେ ପାଖାପାଖି 10ରୁ 12ଟା ଡ୍ରେସ୍ ଡେଲି ୟୁଜ୍ରେ ୟୁଜ୍ କରସନ୍। ଆରୁ ତାକର୍ ଗାଁ ଯିବାର୍ ଲାଗି ରଖା ହେଇଛେ ତାକର୍ ସାତଟା ଆଠଟା ଡ୍ରେସ୍ ସାର୍ ବଲ ତ, ସାତ୍ ଆଠ୍ ସାର୍ ଲେଖା ସବ୍ ଦୁଇ ଜଣକର୍ ଅଛେ। ଜିନ୍ସ ମାନେ ଅଛେ, ଅଂଶିକାର ଫ୍ରକ୍ ମାନେ ଅଛେ କହ। ତ ଯଦି ମୁଇଁ ସେମାନକେ ଯଦି ଏବେ ଛୋଟ୍, ମାନେ ସେମାନେ ଛୋଟ୍ ଅଛନ୍, ଡେଲି ଡେଲି ସେମାନେ ବଢ଼ୁଛନ୍, ତ ସେମାନକେ ଯଦି ଅଧିକାରୁ ଅଧିକା ଡ୍ରେସ୍ ଯଦି ଘିନି ଦେମୁ ବୋଇଲେ କାଏଁ କରବେ କହ? ସେମାନେ କାଏଁ କରବେ? ପଛେ ତ ଛୋଟ୍ ହେଇଯିବା, ଛୋଟ୍ ହେଇଗଲେ ଆର୍ କିଏ ପିନ୍ଧବା କହନ୍? ଆମେ ସିନା ଶାଢ଼ୀ ଯେ 10 ବର୍ଷ କରିକିନା ବି ଆମେ ୟୁଜ୍ କର୍ମୁ, ଲେକିନ୍ ସେମାନେ ତ ବର୍ଷକେ ବର୍ଷ ବଢ଼ୁଛନ୍, ତ ବର୍ଷକେ ବର୍ଷ ସେମାନେ ଡେଲି ୟୁଜ୍ରେ ଜିନ୍ସ ମାନେ ମୁଟା ମୁଟାଟା ଥୋଡ଼ି ନା ପିନ୍ଧି ପାରବେ। ତ ସେଟା ଥିଲା କଥା। ଆର୍ ଇଟା ନଦୀର୍ ପେନ୍ ଆସ୍ଲା, ନଦୀର୍ ପେନ୍ ଆସ୍ଲା କି ଇଟା ମୁଇଁ ଛିନି ଆସିଛେଁ। ଆରୁ ସେ ସାଙ୍ଗେ ସାଙ୍ଗେ ନି ବିରି ଚାଉଲ୍ ଟିକେ ବତରେଇ ଦେମି ଧୁଇ କରି, ଆର୍ ଧୁଇ କରି ବତରେଇ ଦେଲେ କିନି ସବୁ ଅବସ୍ଥା ପଲେଇ ଯାଏସି। ଆରୁ କିନି ଆଘ କିନି ଯେତେବେଲେ ଆମେ ଛୋଟ୍ ଛୋଟ୍ ଥିନୁ କିନି, ଏନ୍ତା ସୁନୁ ବଲ ତ, ଚନା ବୁତରାଲେ ହାତ୍ ନାଇଁ ଲଗାହନ୍ କି ଇଟା ଚଉଲ୍, ବିରି, ମୁଗ୍, ମୁସ୍ରି ଯାଣା ବି ବୁତରାଲେ କିନି ହାତ୍ ନାଇଁ ଲଗାହନ୍, ଯଦି ହାତ୍ ଲଗାଲେ ନାଇଁ ବୁତରେ ବୋଲିକରି ଆମେ ସୁନୁ ବଲ ତ। ଲେକିନ୍ ଏବେ ତ ସେ ଜିନିଷ୍ଟା ସତ୍ ନାଇଁ ହେବାର୍। ହେଦେ ତ ଧୁଇ ଧୁଇ କରି ବୁତରୁଛେଁ, ଫିର୍ ବି ବତରୁଛେ କହ କିନି। ତ ଇନ ଇଟା ମନକେ ସବୁ ଇ କରିଦେସି, ବତରେଇ ବୁତରା ଦେସି, ଆରୁ ମୁଇଁ ବ୍ରଶ୍ ଟିକେ କରସି, ତାପରେ ଘରକେ ଯିମି। ଆରୁ ମୁଇଁ କିନି ବ୍ରଶ୍ ବି ନାଇଁ କରିଥିଲି। ଇମନକେ ବୋଇଲେ ଆୟୁକେ 6:30 ବଜେ ବଟାବାର୍ ଥିସି କିନି, ତ ଜଲ୍ଦି ଜଲ୍ଦି କାମ୍ ସାରବାର୍ ଥିସି ମତେ, ସବୁ କିଛି କିନି ଏକା ସାଙ୍ଗେ ହେଇଯାଏସି। ଦେଖ, ମୁଇଁ ଆଗ 4:30 ବଜେ ଉଠୁଥିଲି କିନି, ମୋର୍ ସବୁ କାମ୍ ଆରାମସେ 6 ବଜେ ତକ୍ ସରି ଯାଉଥିଲା। ଲେକିନ୍ ଦେବ୍ କିନି ବାହାରକେ ଯାଏସନ୍ ସାମାନ୍ ବିକି, ତ ସେ ଫିରବାର୍, ମାନେ ସେମାନେ ଯାଇ ସାରବାର୍ ତକ୍ ମତେ ଜଗବାକେ ପଡ଼୍ସି। ସେମାନେ ଯେତେବେଲେ ଯାଇ ସାରବେ, ସାମାନ୍ ପତର୍ ଦୁଆରୁ ସବୁ ଉସ୍କାବେ, ତାପରେ ଯାଇକରି ମୁଇଁ ବଣ୍ଠେଇ ପାରସି, ନାଇଁ ହେଲେ ଦୁଆରେ ତ ଇଠାନେ ସେଠାନେ କେଚରା ଜବଡ଼ା ଥିବା ହିଁ ଥିବା। ଆଉ ଇ ସାଇଡ୍ ଦେଖନ୍, କେତେଟା କେଚରା ହେଲାନା, ମାନେ ସବୁ ପିଆଜ୍, କାଁ କାଣା ତୁନ୍ ଶାଗ୍ ମାନେ ସବୁ ଗଦା ଗଦା ହେଇଛେ। ସବୁକେ ବାଛି ବାଛି କରି ଫେର୍ କେରେଟ୍ରେ ରଖଲେ ଯାଇକରି। ଲେକିନ୍ ଆଜି ମୋର୍ ପାଖେ ହେତ୍କି ଟାଇମ୍ ନାଇଁ ନା, କାରଣ ମୁଇଁ ଟିକେ ବ୍ୟସ୍ତ ବ୍ୟସ୍ତ ରହିଯାଉଛେଁ। ଇ ଭିଡ଼ିଓ ଏଡ଼ିଟ୍ ଫେଡ଼ିଟ୍ କରବାରେ ହିଁ ମୁଇଁ ଟିକେ ବ୍ୟସ୍ତ ରହିଛେଁ, ଘରର୍ କାମ୍ କବାର୍ ଟିକେ କରି ନାଇଁ ହେବାର୍। ଫିର୍ ବି ଯେତେ ହଉଛେ ଏତେ କରୁଛେଁ। ତ ହେ ଯେନ୍ ଶାଗ୍ ତୁନ୍ ବାଛବାର୍ ଲାଗି ପହରେ ଲାଗିଯାଏସି, ପାଖାପାଖି 4 ଘଣ୍ଟା ଲାଗିଯାଏସି ଗୁଟେ ଲୋକକେ ବଲ ତ। ଆରୁ ଚାର୍ ପାଞ୍ଚ ଲୋକ୍ ହେଲେ ତ ଘଣ୍ଟେରେ ସରିଯିବା, ଲେକିନ୍ ଗୁଟେ ଲୋକକେ ପୁରା 4 ଘଣ୍ଟା ଲାଗିଯାଏସି, ପହରେର କାମ୍ ସରିଯାଏ ହେନ ହେସି ନା କିନି, ହେଥିର୍ ଲାଗି ମୁଇଁ ନାଇଁ କରବାର୍। ତ ମତେ ଟିକେ ଖରାପ୍ ଲାଗୁଛେ, ଭଲ୍ ନାଇଁ ଲାଗବାର୍, ହେ କୁନା ମଇଲା ମଇଲା ଦିଶୁଛେ ଯେ ଲୋକ୍ ଲୁକା ଆସ୍ଲେ ବି ବଲ ତ, ସେଥିର୍ ଲାଗି ସେଟା ମନକେ ମୁଇଁ ସଫା କରିଦେମି। ଆର୍ ଇଟା ଖଟ୍ ତଲେ ଅଦା ରଖିଥିଲେ କିନି, ତ ହେଟାକେ ଅଦାକେ ରାପ୍ଲେ ଆର୍ ନେଲେ କିନି, ତ ହେଟା ଅଦାର ଛୋଟିଆ ଛୋଟିଆ ପାର୍ଟ ଯେନ୍ ଥିଲା, ସେଟା ମନକେ ବନ୍ଧେଇ କରି ମୁଇଁ ଗୁଟେ ଜାଗାରେ କୁପେଇ ଦେଇଥିମି। ଆର୍ କେବେ ଗୁଟେ ସେଟାକେ ମାନେ ଯେବେ ବି ନେବେ ବେଲେ ସେଟାକେ ନେବେ ଆରୁ। ତ ଇଟା ଜଣେ ଆଇସିଥିଲେ କିନି ଅଦା ନେବାର୍ ଲାଗି, ତ ଇଟା ଅଦା ବାହାର୍ କରି ଦଉଥିଲି ମୁଇଁ। ଆରୁ ଇନ ଦେଖନ୍, ଗାଧି କରି ଇଟା ମୁଇଁ ଆସ୍ଲି, ଆସ୍ଲା ପରେ ଇଟା ମୁଇଁ କୁରି ଟିକେ ହେମି, ଆରୁ ବାଲ୍କେ ଟିକେ ବାନ୍ଧିଦେମି। ଆର୍ ଗାଢୁଲ୍ ତଲ୍ କିନି ମୁଇଁ ସବୁଦିନ୍ ମୁଡ଼େ ଗାଧ୍ସି ବୋଲିକରି ଗାଢୁଲ୍ ତଲ୍ ମୋର୍ ସବୁଦିନ୍ ଭିଜା ଥିସି। ଆର୍ ସେଟାକେ ପଙ୍ଖା ତଲେ ସବୁଦିନ୍କେ ମତେ ସୁଖାବାର୍ ପଡ଼୍ସି। ଆର୍ ମତେ ପ୍ରାୟ ଆଦତ୍ ହେଇଯାଇଛେ, ମୁଡ଼େ ଯଦି ନାଇଁ ଗାଧ୍ମି ବେଲେ ମତେ ଭଲ୍ ନାଇଁ ଲାଗେ। ଜାନିଛେଁ ମତେ ମୁଡ଼େ ଗାଧ୍ଲେ ବି ମୁଡ଼୍ ଦରଦ୍ ହେସି ବୋଲିକରି, ଫିର୍ ବି ମତେ ଭଲ୍ ନାଇଁ ଲାଗେ। ଆର୍ ଚଷମା ତ ସବୁବେଲେ ପିନ୍ଧିକରି ହିଁ ରଖୁଛେଁ। ତାର୍ ପରେ ଇନ ଦେଖନ୍, ଆରୁ ବେଡ୍ ମନକେ ଟିକେ ମୁଇଁ ଇଟା ଗୁଛେଇ ଗୁଛା ଦଉଛେଁ, କମ୍ବଲ୍କେ ନାଇଁ ଇ କରିଥିନି ବଲ ତ। ବେଲେ ଆମର୍ ଘରେ ଜାନିଛନ୍ ତ, ସବୁବେଲେ ହିଁ ବେଡ୍କେ ଦିନ୍କେ 30 ଥର୍ ଗୁଛାବାର୍ ପଡୁଥିସି। ଆରୁ ଇଟା ବାହାରେ କାଣା ଚାଲିଛେ, ଆପଣମାନଙ୍କୁ ବି ଘାଏ ଦେଖାସି। ଅଂଶୀ କାଣା କରୁଛେ ଯେ, ଚାଲନ୍ ଘାଏ ଦେଖଉଛେଁ। ଅଂଶୀ, କେତେ ଟଙ୍କା? ଥନା ଧନ ମା। ଯା, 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 ତୋର ପାନି ନେଇଛନ୍, ହେତେବେଲେ କେନ୍ତା କରବୁ? ତତେ ତୁଇ ପଢ଼ି ଯିବୁ। ଯିବା ଦିନେ ଖୁବ୍ ଯାଇଥିଲୁ ନା ତୁଇ। ନାଇଁ ଜାନା ମା, ତୋର ବାପା ସାଙ୍ଗେ ଯିବୁ। ଯିବାର ଦିନ ଯାଇଥିଲୁ ନା ବୋଲଛେଁ। ନେଇ ଜାନା ଗୋ। ନି ରାନ୍ଧଲାର ଭୋକେନେ। ମୋର୍ ଠାନେ ଖାନା ମିଲସି କି ନି? ବିସ୍କୁଟ, ଲିଆ, ଚିନି। ହଁ, ଆର୍ ଘରେ ନାଇଁ ମିଲେ। ଘରେ ତ ଭୁକେ ଥିସୁ ନା ଅଂଶିକା। ଯା ତାହେଲେ ଯା, ତୋର ବାପା ଆନି ନି ଜନ୍ମା ତୋର। ଯେ ଏବେ କେତେବେଲକେ ପା କରି ନେବି ହୋ, ହେତ୍କି ଦୂର୍, ମୁକେ। ନେଇ ଜାନ, ତୋର ବାପା ଆସିଲେ ଯିବୁ। ଚଲ, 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 ଚଲ। ହେ ଦେ ଚହରା ଦିଛ, ଝିକର ଛିଁ ଲାଗି। ଯା, ଯା। ହେଲା ଧନ, ଧନ। ହେ, ପଇସା ଦେଲେ ନାଇଁ କେଁ? 5 ଟଙ୍କା ରଖିଦେଇଥିବା ଅଂଶିକା କେଜି। ନାଇଁ ନା। ହଁ, ଏତା କେନି ଖୁଆବି ନା ହେଲୋ গে। ଆର୍ ବଲେ 10 ଟଙ୍କିଆ ବିସ୍କୁଟ ଖାଇବା। ନି ଦେବୁ ନା ଧନ, ହେଁ? ଏଦେ କେନ୍ ଡୁଙ୍ଗୁଛେ ଚୌକି ଦେଲା ଯେ। ସିମିଆ। ହେଲେ କେନ୍ତା କରି କରି ପାରବୁ? ତୋର ମା କରିଦେଲେ ନି ହେ କେଁ? ଖେଲା ନା। ଯା, ନେ ଆସିବୁ ଯା, ତୋର ଆଇ ଘରତି ରହିବୁ ଯା। ଯା ବେଟା, ଗୋ ତୁମର ଘରୁ। ନାଇଁ ଆଇବୁ ନା? ଆର୍ ସାଙ୍ଗେ ତ ଆନି ଯିବେ ନା। ମୁଇଁ ବି ଚାହା ନାଇଁ ପିଇବାର୍, ମତେ ବି ରଚେ ରଖିଦେ। ହାଁ? ଆୟୁ ତ ସିମିଆ ଖାଏବା। ଏ ଆୟୁ, ଆଛନକେ ତତେ ଗୁପଚୁପ୍ ବନେଇଦେମି, ହେଁ? କେନ୍ତା ନାଇଁ ପିଇବାର୍? ତାର୍ ବଡ଼ମା ଘରତି ଆର୍ ଆମର୍ ତି ଦୁଇ ଘରତି ଚାହା ପିଇଛେ ଆରୁ। ଯା, ତୋରଟା ଖାଇ ଯା, ଯା। ଆର୍ ବାହାର ଜଲଦି, 9 ବାଜଲା ନା। ନ ବସେଇଛେ ଭାତ୍, ତୁନ୍ ଶାଗ୍ କାଣା ରାନ୍ଧବି ଯେ ନାଇଁ ଭାବବାର୍ ତାଲ୍। ଅଂଶୀ ତ ଗଲା ଖେତ୍କେ ତାର୍ ଆଇ ସାଙ୍ଗେ, ବାପା ମା ଦୁଇ ଜଣ ଯାଇଥିଲେ କିନି, ତ ହେଟା ଗଲା ସେ। ଆରୁ ତାରପରେ ମୁଇଁ ଏବେ ଫୁରସତ୍ ସେ ରନ୍ଧାବଢ଼ା କରମି, କାମ କବାର୍ କରମି। ଦେବ୍ ବି ଆଜି କେତେବେଲେ ଆସବେ ଯେ କହି ନାଇଁ ହୁଏ। ହଁ, ତୋର୍ ବାପା ଆସଲେ ଆନି ଯିବେ ଯେତେବେଲେ, ତୁଇ ବିଛନା ଯିବୁ ଆର୍ ଆସବୁ। ବୁଆ, ଆଇ ଦଦା ବୋଲେ ଶର୍ମି ଯାଉଛନ୍ ପିଲା ଛୁଆ ଦୁଇଟା। ହଁ, ସ୍କୁଲକେ ଯିବା, ଟ୍ୟୁସନକେ ଯିବା। ଦିନକେ 30 ଟଙ୍କା ଦେଇକରି ପଢ଼ଉଛେ, ପିଟି ଦେମି ଧରି କରି। ହଁ, 30 ଟଙ୍କା ଦିନକେ ପଡ଼ୁଛେ ମତେ। ହେ, ଟିକେ ପରେ କଥା ହଉଛେ, କାମ ଅଛି ମତେ, ଅଛି। ହେ, ଅଂଶୀକେ ତ ଯେତେ ମନା କଲି ବି ସେ ନାଇଁ ମାନଲା। ତାରପରେ ଇଟା ଆୟୁକେ ପଠାମି ଏବେ ସ୍କୁଲ, ତାହାର ବହି ବସ୍ତା କେନ୍ କେନ୍ଟା ମାନେ କାଣା ସବୁ ଦେଖୁଥିଲି। ଆର୍ ସେ କିନି ବହି ପତରକେ ଯେନ୍ତା ପାରିଲେ ହେନ୍ତା ଭରି ଦଉଛେ, ଯତନ କରି ନାଇଁ ରଖୁଛେ, ତାହାର ଉପରେ ଟିକେ ରାଗ ହଉଥିଲି। ଇଟା ବହି ପତରକେ ଏନ୍ତା କରି କାଏଁ ରଖୁଛୁ? ଇଟା ଚିରି ହେଇଯାଉଛେ। ଇଟା ବହିକେ ଚିରିବାର୍ ଲାଗି ତତେ ଦିଆହେଇଛେ କି ପଢ଼ବାର୍ ଲାଗି ଦିଆହେଇଛେ? ମୋର୍ ବହି ମାନେ, ମୋର୍ ଖାତା ମାନେ ଯଦି ବି ଆମର୍ ଘରେ ନାଇଁ ଆଖବାର୍ ବେଲେ ଏବେ ତକ୍ ବି ଥିବା, ଜାନିଛୁ? ମୁଇଁ କେତେ ଯତନ କରି ରଖିଥିଲି। ମୋର୍ ପହେଲା ମୀନ ବହି ଅଛେ, ମୋର୍ ପହେଲା ଇଂରାଜୀ ଶିକ୍ଷା ଅଛେ, ମୋର୍ ପହେଲା ହିନ୍ଦୀ ଶିକ୍ଷା ଅଛେ, ମୋର୍ ପହେଲା ଖାତା ଅଛେ, ଯେନ୍ଟା କି ମୁଇଁ ଛୋଟିଆ ଛୋଟିଆ ପେପର୍ ମାନକେ ଯୋଡ଼ି କରି ସବୁ ଥିଲା ମୋର୍ ପାଖେ। ଗୁଟେ ଜିନିଷ୍ ବି ମୁଇଁ ଏନ୍ତା ନାଇଁ ଚିରା ଚୁରି କରୁଥିଲି, ପୁରା ଯତନ କରି ରଖୁଥିଲି କିନି, ତାର୍ ଉପରେ ହେଥିଲାଗି ରାଗ ହଉଥିଲି। ଇଟା ମାନକେ ସବ୍ ଫିକି ଦେମି ତୁଇ ଯଦି ଏନ୍ତା କରବୁ ବେଲେ, ଇଥର ଯତନ କରି ରଖବୁ ବୋଲେ ତାର୍ ଉପରେ ଇଟା ରାଗ ହଉଥିଲି। ଆର୍ ଗୁଟେ କଥା ଫ୍ରେଣ୍ଡସ୍, ମୋର୍ ସବସ୍କ୍ରାଇବର୍ ମାନେ ମୋର୍ ନାଇଁ ସେ ସବକର୍ ସବସ୍କ୍ରାଇବର୍ ହାଇଡ୍ ହେଇଗଲା, ତ ମତେ ବହୁତ ଟିକେ ଦୁଃଖ ଲାଗୁଛେ, କାରଣ ସବସ୍କ୍ରାଇବର୍ ହେତରେ କିନି ମୁଇଁ ଶୋ କରିଦେଇଥିନି ଯେ ମୋର୍ 8000 ସବସ୍କ୍ରାଇବର୍ ଥିଲା, ସାଙ୍ଗେ ସାଙ୍ଗେ ପୁରା 7000 ହେଇଗଲା, ପୁରା 1000 ସବସ୍କ୍ରାଇବର୍ ତୁରନ୍ତ କମିଗଲା, ଜାନିଛନ୍ ତ। ତ ଏବେ ତ ସବସ୍କ୍ରାଇବର୍ ହାଇଡ୍ କଲେ ବି ହାଇଡ୍ ନାଇଁ ହୁଏ, କାରଣ ୟୁଟ୍ୟୁବ୍ ସେଟାକେ ଶୋ କରିଦେଲା ନା। ଆରୁ ଯେନ୍ ମାଲିକ୍ ସେ ଯଦି ଶୋ କରୁଛେ ବେଲେ ଆମେ ମାନେ ସେନର୍ କର୍ମଚାରୀ ମାନେ କାଣା କରିପାରମା କହନ୍? ତ ମତେ ଟିକେ ଦୁଃଖ ଲାଗୁଛେ ବୋଲନ୍ ତ ସବସ୍କ୍ରାଇବର୍ ଲାଗି। ସତେ ମତେ ମାନେ ବହୁତେ ଦୁଃଖ ଲାଗୁଛେ। ମୁଇଁ କାହାକେ ଜଣାବାର୍ ଲାଗି ବି ନାଇଁ ଚାହୁଁଥିନି। ଦେଖ, ମୁଇଁ ସବୁଦିନକେ କହୁଥିନି ମୋର୍ 15,000, 10,000, 10,000, 15,000। ତ ମୁଇଁ ମିଛ୍ କଥା ତ ନାଇଁ କହୁଥିଲି, ଆପଣମାନେ ବି ସମସ୍ତେ ଦେଖିକରି ଜାଣିଥିବେ, ମୁଇଁ ମିଛ୍ କଥା ନାଇଁ କହୁଥିଲି, 15,000 ପ୍ଲସ୍ ହିଁ କହୁଥିଲି ସବୁଦିନେ। 15,000 ତ ଅଛନ୍ ଅଲରେଡ଼ି ମୋର୍ ତ, ଲେକିନ୍ ସବସ୍କ୍ରାଇବର୍ ଟିକେ ଜଲ୍ଦି ଜଲ୍ଦି ମୋର୍ ନାଇଁ ବଢ଼ନ୍, କାରଣ ଭ୍ଲଗ୍ ଭିଡ଼ିଓରେ ହେତେ ସବସ୍କ୍ରାଇବର୍ ନାଇଁ ବଢ଼ନ୍। ଯେତେବେଲେ ସର୍ଟସ୍ ଭିଡ଼ିଓ ଦେଲେ କିନି ହେତେବେଲେ ସବସ୍କ୍ରାଇବର୍ ଟିକେ ବେଶୀ କରି ବଢ଼ସନ୍। ତ ମୁଇଁ ସର୍ଟସ୍ ଭିଡ଼ିଓ ଦେଇ ନାଇଁ ପାରବାର୍। ତ ସର୍ଟସ୍ ଭିଡ଼ିଓ ମୋର୍ ପାଖେ ବହୁତଟି ଅଛି, ଲେକିନ୍ ମୁଇଁ ପବ୍ଲିଶ୍ ନାଇଁ କରିପାରବାର୍। ଲେକିନ୍ ସର୍ଟସ୍ ଭିଡ଼ିଓରେ ଟିକେ ସବସ୍କ୍ରାଇବର୍ ଆଏସି ଆର୍ ଭ୍ଲଗ୍ ଭିଡ଼ିଓରେ ହେତେ ସବସ୍କ୍ରାଇବର୍ ନାଇଁ ଆସନ୍। ତ ଚେଷ୍ଟା କରମି ସର୍ଟସ୍ ଭିଡ଼ିଓ ବି 12 ବଜେ ଦିନକ ଚାରଟା ଦେବାର୍ ଲାଗି, ଆପଣମାନେ ଦେଖିବେ ଆର୍ ଯାହା ଯାହାକେ ଭଲ୍ ଲାଗ୍ସି ବେଲେ। ଆରୁ ତ ଇନ ଦେଖନ୍, ଭାତ୍ ହେଲା ନା କି ନାଇଁ ବୋଲିକରି ଇଟା ମୁଇଁ ଦେଖୁଥିଲି, ଆରୁ ଭାତ୍ ବି ହେଇଯାଇଥିଲା ନା, ତ ମୁଇଁ ଆଜି ପଖାଲ୍ ବନାମି। ତ ପଖାଲ୍ ହେଇଗଲା ମୋର୍। ଆର୍ ଇନ ଦେଖନ୍, ମୁଇଁ ଇଟା ଲିପଷ୍ଟିକ୍ ଥିଲା କିନି ମୋର୍ ପାଖେ ଗୁଟେ ଯେନ୍ଟା କି ଭାଙ୍ଗି ଯାଇଥିଲା ଆର୍ ଗୁଟେ ଯେନ୍ଟା ସରି ଯାଇଥିଲା, ତ ଏଇ ଦୁଇଟାକେ ମିକ୍ସ କରି କରିକିନି ଇଟା ଗୁଟେ ଲିପଷ୍ଟିକ୍ ବନେଇଦେମି। ଇଟା ଟିକେ ଫାଷ୍ଟ କରିଦେଇଛେଁ, ମାନେ ତରଲେଇ ଦେମି ବଲ ତ, ଯେନୁ କି ଦେଖନ୍ କେତେ ବଢ଼ିଆ ପୁରା ଅରେଞ୍ଜ ଅରେଞ୍ଜ ଟାଇପ୍ର କଲର୍ ହେଇଯାଇଛେ। ଆଉ ଇଟାକେ ଲଗାଲେ କିନି ବହୁତେ ବଢ଼ିଆ କଲର୍ ଆସିଛେ ପୁରା। ତ ଇନ ଦେଖନ୍, ଯେନ୍ ଲିପଷ୍ଟିକ୍ ଭାଙ୍ଗି ଯାଇଥିଲା କିନି, ସେ ଲିପଷ୍ଟିକ୍ର ଇଟା ଖୁକା, ଆର୍ ସେ ଖୁକାରେ କିନି ଇଟା ମୁଇଁ ମାନେ ସେ ଯେନ୍ ତରଲେଇ କରି ଯେନ୍ ନାଇଁ ରଖିଥିନି, ସେଟାକେ ଇନ ରୁକିଦେମି, ଯେନୁ କି ଲିପଷ୍ଟିକ୍ର ବଢ଼ିଆ ପୁରା ସାଇଜ୍ ବନିଯିବା। ଆର୍ ଲିପଷ୍ଟିକ୍ ଆମେ ଯେନ୍ତା ଲଗାସୁଁ ହେନ୍ତା ହିଁ ଲଗେଇ ହେବା। ମାନେ ମୁଇଁ ଇଟା ଗୁଟେ ବି 5 ମିନିଟ୍ କ୍ରାଫ୍ଟରେ କି ଲାଇଫ୍ ହ୍ୟାକ୍ସରେ ଏନ୍ତା ଗୁଟେ ଦେଖିଥିନି, ତ ସେଟାକେ ଟ୍ରାଏ ମାରୁଛେଁ। ଆରୁ ଯଦି ନାଇଁ ହେବା ବେଲେ ଫେର୍ ତରଲେଇ ତୁରଲା କରି ଫେର୍ ଡବା ଗୁଟେ ରଖିଦେମି, ଆରୁ ଲିପ୍ ବାମ୍ ବାଗି ୟୁଜ୍ କରି ପକାମି। ମୁଇଁ ତ ହେନ୍ତା ବି ଯୁଗାଡ଼ୁ ଇନସାନ୍ ଏ, ଯୁଗାଡ଼ କରବାରେ ପୁରା ଫାଷ୍ଟ ଅଛେଁ। ତ ସେଟା ଥିଲା କଥା। ଆରୁ ଆପଣମାନଙ୍କର ସବସ୍କ୍ରାଇବର୍ ବି କେତେ ଲୋକ୍ କିନି, କାଣା କନଫ୍ୟୁଜ୍ ହେଇଯାଏ, ସତ୍ କଥା କହେବାକେ ଗଲେ କିନି କେତେ ଲୋକ୍ ସବସ୍କ୍ରାଇବର୍ କମ୍ ଥାଇ କରି ବି କିନି ବେଶୀ ଦେଖେ ହଉଥିଲେ, ଆର୍ କେତେ ଲୋକ୍ ଥିଲେ ସବସ୍କ୍ରାଇବର୍ ବେଶୀ ଥାଇ କରି ବି କମ୍ ଦେଖେ ହଉଥିଲେ। ତ ସବକର୍ ପୋଲ୍ ଖୁଲିଗଲା ଏଥର, କେନ୍ତା କରବେ ଯେ ବୁଆ କେଜାନି। ଲେକିନ୍ ମୋର୍ ତ ହେଇ ହିଁ ଥିଲା, ଆର୍ ହେନ୍ତା ହିଁ ଥିଲା। ଯେତେବେଲେ ମୋର୍ 10,000ରୁ କମ୍ ଥିଲା, ସେତେବେଲେ ବି ମୁଇଁ ମିଛ୍ ନାଇଁ କହୁଥିଲି, 10,000ରୁ କମ୍ ହିଁ କହୁଥିଲି। ଆରୁ ଏବେ ଯେତେ ଅଛେ ମୁଇଁ ହେତେ ହିଁ କହେସିଁ। ତ ସେଟା ଥିଲା କଥା। ଲିପଷ୍ଟିକ୍ ବହୁତ ବଢ଼ିଆ କଲର୍ ଆସିଛି ଲେକିନ୍। ତ ଆଜି ଗୁଟେ ବନାମା ୟୁନିକ୍, ମାନେ ମୁଇଁ ଇନଷ୍ଟାଗ୍ରାମରେ ଗୁଟେ ଦେଖିଥିନି, ବାଇଗଣର ଭର୍ତ୍ତା, ଯେନ୍ଟା କି ସବୁକେ ତେଲରେ ଛାନି କରି ବନେଇଥିଲେ, ମାନେ ଆଲୁ, ବାଇଗଣ, ଟମାଟର, ତାପରେ ମିର୍ଚା, ଇଟା ମାନେ ଦେଇକରି। ତ ମାନେ ତେଲରେ ଛାନିଥିଲେ ମସ୍ତ, ଆରୁ ସେଟାକେ ବନେଇଥିଲେ। ତ ମୁଇଁ ବି ସେନ୍ତା ଟ୍ରାଏ କରମି ଆଜି। ବହୁତ ଦିନରୁ ଇଚ୍ଛା ଥିଲା କିନି ବନାମି ବନାମି ବୋଲି, ଲେକିନ୍ ଇଚ୍ଛା କେବେ ପୁରା ହେଇ ନାଇଁ ପାରୁଥିଲା। କେବେ ଆଲୁ ଥିଲେ କେବେ ବାଇଗଣ ନାଇଁ, କେବେ ବାଇଗଣ ଥିଲେ କେବେ ଆଲୁ ନାଇଁ। ତ ଆଜି ଫାଇନାଲି ବନାମି ମୁଇଁ ବାଇଗଣର ଭର୍ତ୍ତା। ଆର୍ ଆଜି ଗୁରୁବାର ହେ ବଲ ତ ହେଥିର୍ ଲାଗି ମୁଇଁ ପୁଡ଼ାବାର୍ ନାଇଁ, ନାହେଲେ ଇଟା କିନି ପୁଡ଼େଇ କରି ବି ବନାସନ୍। ତ ମୁଇଁ ଇଟା ତେଲରେ ଛାନି କରି ଭର୍ତ୍ତା ବନାମି। ଭର୍ତ୍ତା ଖାଏବାକେ ମନା ନାଇଁ ସେ, ପୁଡ଼ା ଦ୍ରବ୍ୟ ଖାଏବାକେ ମନା ଅଛେ ଗୁରୁବାର ଦିନେ ଯେହେତୁ। ତ ସେଟା ଥିଲା କଥା। ଆରୁ ଇନ କିନି ବାଇଗଣ, ଆଲୁ ସବ୍ ଦେଇଦେଲି, ପାତଲ ଘଣ୍ଟାକେ ଆର୍ ମିର୍ଚାକେ ବି ଦେଇଦେମି ଇନ। ଆରୁ ଇଟାକେ ମୁଇଁ ତେଲରେ ଫ୍ରାଏ କରିଦେମି, ଯେନ୍ତା କି ସବୁ କିଛି ସଫ୍ଟ ସଫ୍ଟ ହେଇଯିବା, ସେନ୍ତା ଆକାରରେ, ଆର୍ କାଢ଼ିଦେମି। ଇନ ଦେଖନ୍, ପାତଲଘଣ୍ଟା, ମିର୍ଚା, ବାଇଗଣ, ଇନ ଆଲୁ, ସବକେ ଇଟା ମସ୍ତ ପୁରା ଭାଜି ଦେଇଛେଁ। ଇଟାକେ ଏବେ ବନାମା ଭର୍ତ୍ତା। ତପୁଛେ ବହୁତ। ଇଟା ପହେଲା ଥଣ୍ଡା ହେବାର୍ ଲାଗି ଛାଡ଼ି ଦେସି, ଥଣ୍ଡା ହେଲା ପରେ କିନି ଇଟାକେ କାଢ଼ି କରି ଚଟକି କରି ଭର୍ତ୍ତା ବନାମା। ସେତେବେଲେ ତକ୍ ଆମେ ଟିକେ ଜିରା ପାଉଡର ବନେଇ ପକାମା। ସୋ ଫ୍ରେଣ୍ଡସ୍, ଏବେକା ମୁଇଁ ତ ଇଟା କାଢ଼ି ଦେଇଛେଁ, ଇଟା ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେଁ। ତ ସେ ଭିତରେ ଜିରା ପାଉଡର ଟିକେ ବନେଇ ପକାମି। ଆର୍ ଜିରା ପାଉଡର ବନାବାର୍ ଲାଗି କିନି ଜିରା ନିହାତି ଜରୁରୀ ଥିସି, ଯେନ୍ଟା କି ସମସ୍ତେ ନାଇଁ ଜାନଲା ବାକି ମୁଇଁ କହୁଛେଁ ଫେର୍। ମାନେ ଜିରା ପାଉଡର ବନାମି, ତ ଜିରାକେ ପହେଲା ଭାଜି ଦଉଛେଁ। ଆରୁ ଜିରା ଗୁଣ୍ଡ ଥିଲେ କିନି କିଛିରେ ବି ଲଗେଇ ହେସି। ଆରୁ ବାଟଲା ମସଲା ସବୁଦିନ ଆଭେଲେବୁଲ୍ ଥିବା ବୋଲିକରି କିଛି ଗ୍ୟାରେଣ୍ଟି ନାଇଁ ଥାଏ କହନ୍ କିନି। ତ ସେଟା ଥିଲା କଥା। ଆରୁ ଯେନ୍ମାନେ ବି କିନି ଏବେ ନ୍ୟୁ ନ୍ୟୁ ସବସ୍କ୍ରାଇବର୍ ମାନେ, ଏଇ ସରି, ଭ୍ଲଗର୍ ମାନେ ବନେଇଛନ୍ କି ଯେନ୍ ବି କ୍ରିଏଟର୍ ମାନେ ବନେଇଛନ୍ ୟୁଟ୍ୟୁବରେ କିନି, ସେମାନଙ୍କୁ ଟିକେ ଅସୁବିଧା ହେଇପାରେ। କାରଣ କିନି ଲୋକ୍ ସବସ୍କ୍ରାଇବର୍ ଶୋ କରାଲେ କିନି ସବସ୍କ୍ରାଇବ୍ ଟିକେ ନାଇଁ କରନ୍, କେଜାନି କେଁଥିର୍ ଲାଗି ନାଇଁ କରନ୍ ଯେ, ଲେକିନ୍ ସବସ୍କ୍ରାଇବ୍ ନାଇଁ କରନ୍। ଆରୁ ସବସ୍କ୍ରାଇବର୍ ଗୁଟେ ପ୍ରାଇଭେଟ୍ ଜିନିଷ୍ ଥିଲା, ଯେନ୍ଟା କି ୟୁଟ୍ୟୁବ୍ ପବ୍ଲିଶ୍ କରିଦେଲା, ଯେନ୍ଟା କି ବହୁତ୍ ମତେ ବି ଖରାପ୍ ଲାଗୁଛେ। ମୁଇଁ ତ ଟ୍ରାଏ କରୁଥିଲି ଆଜି ଫେର୍ ହାଇଡ୍ ହେଇଯିବା ବୋଲିକରି, ଲେକିନ୍ ନାଇଁ ହେଲା। ତ ସେଟା ସେ କମ୍ପାନୀ ତ ବନ୍ଦ କରିଦେଲା ନା, ଆମେ ହେଲେ ଆର୍ କାଏଁ କରିପାରମା ତାହେଲେ କହନ୍? ଲେକିନ୍ ସବସ୍କ୍ରାଇବର୍ ମାନେ ଯେନ୍ମାନଙ୍କର୍ 1000 ସବସ୍କ୍ରାଇବର୍ ନାଇଁ ପୁରିଥାଏ ନାଇଁ କି, ସେମାନଙ୍କୁ ଟିକେ ଅସୁବିଧା ହେଇପାରେ ମୋର୍ ହିସାବରେ ବୋଲେ ତ। ତାର୍ପରେ ଇନ ଦେଲି ତେଲ୍ ଟିକେ, ଆରୁ ଜିରାକେ ତ ମୁଇଁ ପାଉଡର୍ କରିକରି ଆନି ସାରଲି ନା। ଆରୁ ଇନ କିନି ସେ ଆଲୁ, ବାଇଗନ୍ ଯେନ୍ଟା ମାନେ ସବୁ ଇଟା ଭାଜି ଦେଇଥିଲି କିନି ସବୁକେ ଇଟା ଛୁଲି ଦଉଛେଁ। ଆରୁ ମିର୍ଚା ଟିକେ କର୍ ଲାଲ୍ ହେଇଗଲା, ଯେନ୍ଟା କି ବହୁତ୍ ରାଗ୍ ବୁଆ ମିର୍ଚା, ବହୁତ୍ ରାଗ୍, ତାର୍ ମଞ୍ଜିକେ କାଢ଼ିଦେମି ଆରୁ ଖାଲି ମିର୍ଚା ଦେମି। ଟିକେ ଲାଲ୍ ହେଇଗଲା ତ ଚଲବା, କିଛି କଥା ନାଇଁ। ତିଖା ଟିକେ ଆମେ ଖାଇ ବି ପକାସୁଁ, ହେନ୍ତା କଥା ନାଇଁସି ଯେ। ତ ସେଟା ଥିଲା କଥା। ଆରୁ ମୋର୍ ଭିଡ଼ିଓକେ ଯଦି ଏତ୍କି ଟାଇମ୍ ତକ୍ ଦେଖିଲେ ନା, ତ ପ୍ଲିଜ୍ ପ୍ଲିଜ୍ ଫ୍ରେଣ୍ଡସ୍ ମାନେ, ଟିକେ ସପୋର୍ଟ କରନ୍, ଟିକେ ଟିକେ ଭଲ୍ ପାଇବା ଦେବେ ଆରୁ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବାଟା ବିଲକୁଲ ନାଇଁ ପାସରିବେ। ତ ଇନ ବନାମା ଏବେ ଜିରା, ସେ କହେସି, କାଣା ସବୁ ଆଜି କହି ଯାଉଛେଁ ଯେ କଥାର୍ ସୁରେ ସୁରେ ମୁଇଁ ବି ବୁଝି ନାଇଁ ପାରବା। ଭର୍ତ୍ତା। ଆରୁ ଇନ ଜିରା ଟିକେ ଦେଇଦେଲି, ତାପରେ ପିଆଜ୍ ଆରୁ କଞ୍ଚା ମିର୍ଚା ଟିକେ ଦେଇଦେଲି। ତାର୍ପରେ ଇଟା ଯେନ୍ ଆଲୁ ଆରୁ ଇଟା ଯେନ୍ ନାଇଁ ବାଇଗନ୍, ପାତଲଘଣ୍ଟା, ମିର୍ଚା ସବୁ ନାଇଁ କରିଥିନି କେ, ସବୁକେ ଇଟା ଭଲ୍ କରି ଚଟକି ଦେମି। ଲେକିନ୍ ମତେ ତ ପସନ୍ଦ କିନି ଏନ୍ତା ଯେନ୍ କଚା କଚା ନାଇଁ କେଁ, ଯେନ୍ତା ପିଆଜ୍, ଲେସୁନ୍ ଇଟା ମାନେ ଦେଇକରି କଚା କଚା ଚଟକି କରି ଖାଇଲେ ଭଲ୍ ଲାଗ୍ସି। ଲେକିନ୍ ଆମର୍ ଦେବ୍ ବାବୁକେ ପସନ୍ଦ ନାଇଁ ନା, ତାକର୍ ଆକାରେ ମତେ ରାନ୍ଧବାକେ ପଡ଼୍ସି, ଜାନିଛନ୍ ତ। ସେମାନେ କମାଲା ବାଲା, ଯଦି ଆମେ ଖାଇମୁ ଆମର୍ ଇଚ୍ଛାରେ ବୋଲେ ସେମାନେ କାର୍ ଇଚ୍ଛାରେ ଖାଇବେ କହନ୍? ତାକର୍ ଇଚ୍ଛାରେ ତ ଖାଇବେ, ତ ଆମର୍ ହିସାବରେ ଥୋଡ଼ି ନା ହେବା। ତ ଇନ ଲେସୁନ୍ କଟା ମୁଇଁ ନାଇଁ ଦେଲି, କାରଣ ଲେସୁନ୍‌କେ କିନି ମୁଇଁ କଚା କଚା ଖାଇଲେ ଭଲ୍ ଲାଗ୍ସି, ଲେକିନ୍ ସେ ପରଝିଲାଟା ମତେ ବିଲକୁଲ୍ ଭଲ୍ ନାଇଁ ଲାଗେ, ତା ସ୍ମେଲ୍ ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। କଚା କଚା ଖାଇଦେମି, ଲେକିନ୍ ମତେ ଏନ୍ତା ପରଝିଲାଟା ବିଲକୁଲ୍ ବି ଭଲ୍ ନାଇଁ ଲାଗେ, ହେଥିର୍ ଲାଗି ମୁଇଁ ନାଇଁ ଦେଲି। ବସ୍ ମିର୍ଚା ଟିକେ ଆର୍ ଇଟା ଟିକେ ଦେଲି। ଆରୁ ହେବା ବେଲେ ଲେସୁନ୍ ବି ଦେବେ ଆରୁ ଅଦା ଛେଞ୍ଚା ବି ଦେଇପାରବେ, ଆପଣମାନଙ୍କୁ ଭଲ୍ ଲାଗ୍ବା ହେଲେ। ତ ଇନ ପିଆଜ୍ ଲାଲ୍ ହଉଥିଲା ଭିତରେ କିନି ମୁଇଁ ସେ ଯେନ୍ ଜିରା ପାଉଡର୍ କରିଥିଲି, ସେଟାକେ ମୁଇଁ ଡବାରେ ଭରିଦେଲି। ସୁନ୍ଦର ସୁନ୍ଦର ଦୁଇଟା ଡବା କିଣିଥିଲି କିନି 20-20 ଟଙ୍କା ଦେଇକରି, ପୁରା କଲସଗଡ଼ୁ ବାଗିଟା। ଆର୍ କଲସଗଡ଼ୁରୁ ସୋଲ୍ ଆସ୍ଲା ଜଣେ କିନି ମୋର୍ ସବସ୍କ୍ରାଇବର୍, ମାନେ ମୋର୍ ଫ୍ରେଣ୍ଡ, ମାନେ ମୋର୍ ଫ୍ରେଣ୍ଡ ହିଁ କହେମି, ମୋର୍ ଯେତେ ଭିଉଅର୍ସ ମାନେ ଅଛନ୍ ସବକେ ହିଁ ମୁଇଁ ଫ୍ରେଣ୍ଡ କହେସି। ତ ସେ କହୁଥିଲେ, "ଦିଦି, ତମର୍ ଯେନ୍ ଟିଭି ଷ୍ଟାଣ୍ଡ ପାଖେ ଯେନ୍ କଲସ ଗଡୁଟେ ଅଛେ, ସେ କଲସ ଗଡୁ ମୁଇଁ ତମର୍ ଘର୍ ଯିମି, ମତେ ଦେଇଦେବ" ବୋଲିଥିଲେ। ତ ହେଟା ମୁଇଁ ନରସିଂହନାଥରୁ ଆନିଥିଲି। ବହୁତ୍ ସୁନ୍ଦର ଦିଶଛି ଏଟା କିନି। ଏନ୍ତା ପଡ଼ିଗଲା ଯେ କିନି ହେଟା ତାର୍ ଦୀପ୍ ଗୁଟେ ଅଧେ ଖଣିଆ ହେଇଗଲା। ତ ସେଟା ପୂଜା ପାଠରେ ଆରୁ ନାଇଁ ଲାଗେ, ତ ହେଟା ଶୋ ଲାଗି ମୁଇଁ ଟିଭି ଷ୍ଟାଣ୍ଡରେ ରଖିଦେଇଛେଁ। ସେଟା ଆପଣ ନେଇ କରି ହେଲେ କାଣା କରବେ? ତ ଆସ୍ବେ, ସେଟାକେ ଦେଇଦେମି। ସେଟା କାଣା ମୋର୍ ଦେଢ଼ ଶଶୁର୍ ବନାସନ୍ ଏନ୍ତା ଜିନିଷ୍ ମାନେ, ମୁଇଁ କହି କରି ବନେଇ କରାମି, ଲେକିନ୍ କଲର୍ ନିଜେ କରବେ, କଲର୍ ଇମାନେ ନାଇଁ କରି ଜାନନ୍, ଆରୁ ଏନ୍ତା କଲର୍, ଷ୍ଟ୍ରଙ୍ଗ କଲର୍ ନାଇଁ ମିଲେ ବଲେ ତ ନିଜେ କଲର୍ କରି ପକାବେ। ଆରୁ ତାରପରେ ଆମର୍ ବାଇଗନ୍ ଭର୍ତ୍ତା ହେଇଗଲା, ଆର୍ ନୁନ୍ କିନି ମୁଇଁ ପାସରି ଯାଇଥିଲି, ଯେନ୍ଟାକି ମୁଇଁ ପରେ ଦେଲି। ଆରୁ ଆଜିର୍ ଭିଡ଼ିଓଟା ଇନ ଶେଷ କଲି ବାଇଗନ୍ ଭର୍ତ୍ତା ସାଙ୍ଗେ। ବହୁତଟେ ଲମ୍ବା ହେଇଗଲା କିନି, ହେଥିର୍ଲାଗି ଅଧା ଭିଡ଼ିଓ ମୁଇଁ କାଟିଦେଲି। ଆଶା ଯେ ଭିଡ଼ିଓଟା ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍ କରିଦେବେ ଆରୁ।